ମାନୁଛୁଁ, ଯୁଗ୍ ବଦଲିଲାନ, ଲୋକେ ମୋବାଇଲ୍ ଥି, ହ୍ୱାଟ୍ସଅପ୍ ଥି ମେସେଜ୍ କରି ନଉଛନ୍, କେନ୍ତା କରି ନୂଆ ଖାଏବେ, କେନ୍ ଲଗନ୍ ଥି ନୂଆ ଖାଏବେ। ହେଲେ ଆଜ୍ ବି ଇ ରଙ୍ଗବତୀ ବିଲୁଙ୍ଗ୍ ଗାଁ ଥି ପରମ୍ପରା ରହି ଆସିଛେ କି ଗାଁର ବେହେରା ନୂଆ ଖାଏବାର୍ କିଛି ଦିନ୍ ପହଲାରୁ ହିଁ ଲୋକକୁ ବଜା ବଜେଇ ବଜେଇ କରି ଗାଁ ଭିତରେ ବୁଲି ବୁଲି କରି ନୂଆ ଖାଏବାର ଲଗନ୍ ସମିଆ ବତାସି। ଶୁନ, ଶୁନ, ଗାଁର ଲୁକେ, 11 ତାରିଖ ନୂଆ ଖାଏମା, ଘର୍ ଦୁଆର୍ ସଭା ଲିପା କର। ନୂଆଖାଇ ଥି ସବୁ ଜିନିଷ୍ ନୂଆ ରକମର୍ଟା ଲାଗ୍ସି। ହେଥିର୍ ଲାଗି ତ ଇନେ ଜଣେ ମାଏସିକେ ଆପଣ ଦେଖିପାରୁଥିବେ, ନିଜର୍ ଘରକେ ଲିପି ପୁଛି କରି ସେ ନୂଆ ଚକଚକ୍ କରୁଛନ୍। ଲିପା ପୁଛା ପରେ ତୃତୀୟା ଦିନେ କାଲୁ ଗାଁର୍ ଗଅଁତିଆ ଘରକେ ଯାଏସି ଆର୍ ସେନୁ ପୂଜା ଖଞ୍ଜା ଧରିକରି ଖେତ୍କେ ଆଏସି। ଖେତୁ ଧାନ୍ ଆନ୍ସି, ଧାନ୍ ଆନିକରି ଗାଁର୍ ଜଙ୍ଗଲେ ଉଭା ହେଇଥିବା ଇଷ୍ଟ ଦେବୀ, ବାକି କହେବାକେ ଯଦି ଯିମା ଗାଁର୍ ଦେବୀକେ ପୂଜା ବି କରସି। ଇଟା ହଉଛନ୍ ସେ ଦେବୀ ଯାହାକେ ରଙ୍ଗବତୀ ବିଲୁଙ୍ଗ୍ ଗାଁର୍ ଲୁକେ ପୂଜା କରସନ୍। ରଙ୍ଗବତୀ ବିଲୁଙ୍ଗ୍ ଗାଁର୍ କାଲୁ ନୂଆ ସରିଆ ଧାନ୍ ଆନିକରି ସମସ୍ତଙ୍କର୍ ଘରେ ଖେଣେ ଖେଣେ ଖୁଚି ସାରଲାନ। ଆର୍ ସେ ଧାନ୍କେ ନେଇକରି ଏବେ ନୂଆ କୁଡ଼ା ଚୁରା ବନେଇକରି ଲୋକର୍ମାନେ ନିଜର୍ ନିଜର୍ ଘରେ ନୂଆ ଖାଏବେ। ଫେନି କାଁ ଯେ ଇ ଲୋକଜନକ ବୁଲି ବୁଲି ଲୋକଙ୍କର ଘରେ ଧାନ୍ ଖେଡ଼ା ଖୁଚୁଛେ, ଆମେ ସମସ୍ତେ ଭାବୁଥିମା। ଆଜ୍ଞା ହଁ, ଇତାର୍ ପଛେ ବି ଗୁଟେ ବଢ଼େଟେ ପରମ୍ପରା ଅଛି। ଗାଁର୍ ଭିତରେ ଏନ୍ତା ଗୁର୍ଦୁଟେ ଲୋକ୍ ଅଛନ୍, ଯେନ୍ମାନଙ୍କର୍ ଘର୍ ଦୁଆର୍ ନାଇଁ ଥାଏ, ଯେନ୍ମାନେ ଅଲଗା ଲୋକଙ୍କର ଘରେ ମୂଲ୍ ଲାଗିଥିସନ୍। ସେ ଲୋକ୍ ବି ନୂଆଖାଇ ଦିନ ଉପାସ ନାଇଁ ରହୁ। ହେଥିର୍ ଲାଗି ତ ଗାଁର୍ କାଲୁ ବୁଲି ବୁଲି କରି ସବକର୍ ଘରେ ସରିଆ ଧାନ୍ର ଖେଣା ଖୁଚୁଛେ।